ଚାଲ୍ ଚାଲ୍ ଯିମା ରେ ଗୁରୁବାର ବଜାରକେ, ଚାଲ୍ ଚାଲ୍ ଯିମା ରେ ଗୁରୁବାର ବଜାରକେ। ଭଇଁରିପାଲି ଗୁରୁବାର ବଜାର, ଭଇଁରିପାଲି ଗୁରୁବାର ବଜାର, ଶାଗ୍ ଡାଲ୍ ଶସ୍ତା କେତେ। ହ୍ୟାଲୋ, ହାଏ, ନମସ୍କାର। ମୁଇଁ ହଉଛେ ଆପଣମାନଙ୍କର ପ୍ରିୟ କଳାକାର ପ୍ରିୟଙ୍କା ହିରୋଇନ୍। ଆପଣମାନେ ସମସ୍ତେ ଜାଣିଥିବେ ମତେ। ମୋର୍ ଗାଁ ହଉଛେ କନକପୁର, ମୋର୍ ବ୍ଲକ୍ ହଉଛେ ଜୟପାଟଣା, ଆଉ ଆମର୍ ରାଜ୍ୟ ହଉଛେ ଓଡ଼ିଶା। ଆଜି ମଞ୍ଚସ୍ଥ କରୁଛୁ ଆମେ ତାଲପଦର ନାଟକରେ। ଆମର୍ ନାଟକର ନାଁ ହଉଛେ ଧରମ ଆଖିରେ ଲୁହ ସରୁନି, କଳି ଯୁଗର ଏ ନୂଆ କାହାଣୀ। ଧରମ ଆଖିରେ ଲୁହ ସରୁନି, କଳି ଯୁଗର ଏ ନୂଆ କାହାଣୀ। ଆସନ୍ ଦର୍ଶକ ବନ୍ଧୁ, ଭେଟ୍ଲେ ଛନେ କେନ୍ତା ଲାଗ୍ବା, ଭେଟ୍ଲେ ଛନେ କେନ୍ତା ଲାଗ୍ବା, ଇ ଏପିସୋଡକେ ନେଇକରି ଆସିଛୁଁ। ଆସନ୍ ଭେଟ୍ମା ଆମର ନୂଆ ନୂଆ କଳାକାରମାନଙ୍କ ସାଙ୍ଗେ, ଯେ କି ଆମର ନୂଆ ନାଟକ ତାଲପଦର ନାଟକକେ ଆଜି ଅଭିନୟ କରବାର୍ ଲାଗି ଆସିଛନ୍। ଆସନ୍ ଜାନ୍ମା ତାଙ୍କର ନାଁ ଗାଁ ପରିଚୟ। ହ୍ୟାଲୋ ଦର୍ଶକ ବନ୍ଧୁ, ଆସନ୍ ଜାନ୍ମା ଆମର ନାଟକକେ ଆଜି ଆସିଛନ୍ ଯେ କି ଆମପାଣି ପାଖର ରୟନଗୁଡ଼ା ଗାଁର, ତାଙ୍କର ନାଁ ହଉଛେ ମହେନ୍ଦ୍ର, ଆଉ ତାଙ୍କର ବିଷୟ ନେଇ ଜାନ୍ମା। ଆଜ୍ଞା ନମସ୍କାର। ନମସ୍କାର ଆଜ୍ଞା। ଆଜି ଆମର ନାଟକକେ ଆଜି ଆସିଛ, ତମକେ କେନ୍ତା ଲାଗୁଛେ? ବହୁତ ଖୁସି ଲାଗୁଛେ। ବହୁତ ଖୁସି ଲାଗୁଛେ, ଆମକେ ବି ବହୁତ ଖୁସି ଲାଗୁଛେ। ଆର୍ ଗୋଟେ ଥର ଯେନ୍ତା କି ମହାମିଲନ ହେଇଛେ, ନାଇଁ ସେ କେଁ? ହଁ, ହଁ, କେନ୍ଦୁ ନାତି। କେନ୍ଦୁ ମନ୍ଦିର ତ ହେଇଥିଲା, ହେଇଥିଲା। ଏବେ ଆମର ତାଲପଦର ନାଟକରେ ବି ହେଇଛେ। ତମକେ କେନ୍ତା ଲାଗୁଛେ? ବହୁତ ସୁନ୍ଦର। ବହୁତ ଖୁସି ଲାଗୁଛେ। କେତେବେଲେ ତମେ ଆସଲ ଆଜି? 6ଟା ଆଡ଼େ। ସେମାନେ 6ଟାରେ ଆସଲେ, ଆମେ ବି ଆସଲୁ, ଜଲ୍ଦି ଆଜି ଆସଲୁ। ତ ଭେଟ୍ ଘାଟ୍ ହେଲୁ, ବହୁତ ମଜା ମସ୍ତି କଲୁ। ଏବେ ଆମର ଏଣ୍ଟ୍ରି ଅଛେ, ଟିକେ ପରେ ଆମର ଏଣ୍ଟ୍ରି ଅଛେ। ଆଉ ଯେ କି ଆମର୍ ନାଟକକେ ଦେଖି ଆସିଛନ୍ ବିମଲା ଗାଁର ଜଣେ, ସେ କିଏ, ତାଙ୍କର ନାଁ ଗାଁ ଠିକଣା ଟିକେ ଆମେ ଜାଣମା। ନମସ୍କାର, ମୋର୍ ନାଁ ହେଲା ରାଜେଶ ପୂଜାରୀ, ମୋର୍ ଗାଁ ହେଲା ବିମଲା, ଆମର୍ ବ୍ଲକ୍ ହଉଛେ ଜୟପାଟଣା। ଆଉ କେନ୍ତା ଲାଗୁଛେ ଆଜି ଆମର୍ ନାଟକ ଦେଖି ଆସିଛନ୍? ଆଜି ତମର୍ ନାଟକେ ଦେଖି ଆସିକରି ଭଲ୍ ଲାଗୁଛେ। ଓପନିଂ ଦିନ ବି ଆସିଥିନୁ, ବେଶୀ ଭଲ୍ ଲାଗଲା। ହଁ। ଆଜି ବି ଭଲ୍ ଲାଗବା। କିଏ କିଏ ଆସ୍ଲ ତମେ? ଆମେ ତିନିଟା ଲୋକ୍ ଆସିଛୁଁ। ତିନିଟା ଲୋକ୍ ଆସ୍ଲ ତମେ? ହଏ, ହଏ। ତ ଆଜି ଆସିଛ, ମତେ ବି ବହୁତ ଖୁସି ଲାଗଲା। କେନ୍ଦୁ ମନ୍ଦିର ନାଟକ ହେଲେ ବି ଆସିଥିଲ, ତାଲପଦର। ହଏ, ହଏ। ଯେହେତୁ ତାଲପଦର ଗାଁରେ ଆଜି ହଉଛେ, ଆଜି ଆସିଛ, ବହୁତ ଖୁସି ଲାଗଲା ମତେ ବି। ଯେ ଏବେ ତମେ କେନ୍ ଗାଁରେ ଏବେ ଦାସୀ ଅଭିନୟ କରୁଛ? ମୁଇଁ ବର୍ଷ ଯିବାଟା ତ କେନ୍ ପାର୍ଟି ଯିବି ଯେ, କଲ୍ ମାନେ ଆସୁଛେ, କହି ନାଇଁ ପାରବାର୍ ତା କେନ୍ ପାର୍ଟିକେ ଯିବି ବଲି କରି। ଯେ ଦାସୀ କିତା କିତା କି ଡାଇଲଗ ଜାଣିଛ କେ ତମେ? ହଏ, ହଏ, ଟିକେ ଟିକେ ଜାଣିଛେଁ। ଜାଣିଛ, ଗୋଟେ କହିଦିଅ ଆମ ଦର୍ଶକମାନଙ୍କୁ। ଠିକ୍ ଅଛି। ବହୁତ ଖୁସି ହେଇଯିବେ। ଇମା ରସିଆ ପିଲା ଝୁରି ମଲେ ନା, ଇମା ରସିଆ ପିଲା ଗୋ ଝୁରି ମଲେ ନା, ଚେହେରା ଦେଖି ଦେଖି, ଚେହେରା ତୁମର ଚକା ଜହ୍ନ ଲେଖେ ନସିଲି ନସିଲି ଆଖି। ଇମା ରସିଆ ପିଲା ଗୋ ଝୁରି ମଲେ ନା, ଚେହେରା ଦେଖି ଦେଖି, ଚେହେରା ତୁମର ଚକା ଜହ୍ନ ଲେଖେ ନସିଲି ନସିଲି ଆଖି। ଆସନ୍ ଦର୍ଶକ ବନ୍ଧୁ, ଆମେ ଏନ୍ତା ଜଣେ କଳାକାରକେ ଭେଟମାକେ ଯାଉଛେଁ, କଦଲୀ ବାଇଲେ ନିରାକାର ସୁନାନୀ, ଯେ କି ବହୁତ ଗୁଡ଼ା ସୁନ୍ଦର ସୁନ୍ଦର ଗୀତମାନେ, ସମ୍ବଲପୁରୀ ଗୀତମାନେ ବି ରଚନା କରିଛନ୍। ତାଙ୍କର ନାଁ, ତାଙ୍କର ଗାଁ ଠିକଣା, ତାଙ୍କର ପରିଚୟ ଜାଣମା। ଆସନ୍ ଜାଣମା ସେମାନକେ। ଆଜ୍ଞା ନମସ୍କାର। ନମସ୍କାର। ବହୁତ ଦିନରୁ ଭେଟ ଘାଟ ପଡ଼ିଛୁଁ। ହଁ। ଆପଣକେ କେନ୍ତା ଲାଗୁଛେ ଆଜ୍ଞା? ବହୁତ ଭଲ୍ ଲାଗୁଛେ। ଆଜିର ଦିନ ବି ପାଗ ବି ଭଲ୍ ଅଛେ। ହଏ। ଆଉ ସମସ୍ତଙ୍କର ଗେଟଅପ୍ ଫେଟଅପ୍ ଭଲ୍ ଭଲ୍ ଲାଗୁଛେ ମକେ ଆଜି। ତ ଆପଣଙ୍କ ସାଙ୍ଗେ ମିଶିକିନା ଆମକେ ବି ବହୁତ ଖୁସି ଲାଗୁଛେ, ବହୁତ ଗର୍ବ ଲାଗୁଛେ। ହଁ, ହଁ। ଯେହେତୁ ଆପଣଙ୍କ ସାଙ୍ଗେ ବି ମିଶିଛୁଁ, ତ ଆଜି ବେଶୀ ଖୁସି ଲାଗୁଛେ, ମିଶିଛୁଁ। ହଁ, ହଁ। ଠିକ୍ ଅଛେ, ଆପଣମାନେ ଯେନ୍ କଲା ପ୍ରଦର୍ଶନ ନେ କରୁଛନ୍, ଭଲ୍ ଆକାରେ କର, ଇ ଗାଁରେ ନାଁ କମେଇ କରି ଯହନ୍। ଆଜ୍ଞା। ଫୁଲ୍ ବୋବାଲ କର ହେଲା ଇ ତାଲପଦରରେ, ମୁଇଁ ଚାହୁଁଛେ ହେନ୍ତା। ଆଉ ତମେମାନେ ଭଲ୍ ଆର୍ଟିଷ୍ଟ ମାନେ, ଆଉ ଆର୍ ଆଗକେ ବଢ଼ ବୋଲିକରି ମୁଇଁ ସବୁ ଚାହୁଁଛେ ସବୁବେଲେ ହେଲା। ଆଜ୍ଞା। ଆଉ ନାଟ୍ ତ ଦେଖୁଛୁଁ, ଆହୁରି ଭଲ୍ ହେବାର୍ ଅଛି। ଆଜ୍ଞା, ଆମର୍ ନାଟକ୍‌କେ ଦେଖି ଆସିଛନ୍, ତ ଆଜ୍ଞା ବିଷୟରେ କିଛି ଜାଣମା। ଆଜ୍ଞା କାଣା କାମ୍ କରସନ୍ ଆଉ କିଛି ଗୀତ ରଚନା କରିଛନ୍, ସେଟା କାଣା କାଣା ରଚନା କରିଛନ୍ ଆଉ ସେ ବିଷୟରେ କିଛି ଟିକେ ଟିକେ ଜାଣମା ଆଜ୍ଞା। ହଁ, ମୁଇଁ ତ ଗୀତମାନେ ଲେଖିଛେଁ। ଆଜ୍ଞା। ସମ୍ବଲପୁରୀ ଇଣ୍ଡଷ୍ଟ୍ରିରେ ମୁଇଁ କାମ୍ କରି କରି ଆଜିକେ 10 ବର୍ଷ ହେବା। ଆଜ୍ଞା। ମୁଇଁ ସମ୍ବଲପୁରୀ ଇଣ୍ଡଷ୍ଟ୍ରିରେ କାମ କରି କରି 10 ବର୍ଷ ହେବା, ଆଉ ଇ କଲାକାର ବିଷୟରେ ନାଟ୍ ଲାଗି ବେଲେ ମୁଇଁ ଯେନ୍ ଗାଁନେ ନାଟ୍ ହଉଛେ ବେଲେ ସେ ଜାଗାକେ ମୁଇଁ ଯାଏସିଁ ଏକା। ଆଜ୍ଞା। ଆଉ ସେଟା ଏକା ମୋର୍ କଲା, ଆଉ ସେଟାକେ ମୁଇଁ କେବେ ବି ଲୁଚାବା ଲାଗି ନାଇଁ ଚାହେଁ। ଆଜ୍ଞା। ଆଉ ମୋର୍ ଗୀତ୍ ମାନେ ଅଛେ, ଆଗରୁ ଯେନ୍ ଗୀତ୍ ମାନେ, ପୁରୁଣା ଗୀତ୍ ମାନେ ଅଛେ, ହାୟ ତୋର୍ ବିନ୍ଦିଆ ଚୋରେଇ ନେଲା ମୋର୍ ନିନ୍ଦିଆ, ଯେନ୍ ଗୀତ୍ ଅଛେ, ସେ ଗୀତ୍ ଅଛେ, ପାର୍ଟ 2 ଅଛେ, ସେଟା ହେଲା ଭମର କୁମାର ସେ ଗୀତ୍ ଗାଇଛନ୍ ମୋର୍ ଗୀତ୍‌କେ। ଆଉ ଗୋରସ୍ ବାଲି ବି ଅଛେ। ଆଜ୍ଞା। ଆଉ ହାୟ ତୋର୍ ବିନ୍ଦିଆ ତ କହେଲି, ଏ ମୋର୍ ଦମୟନ୍ତୀ ରାନୀ ଅଛେ, ଦମୟନ୍ତୀ ରାନୀ ପାର୍ଟ 2 ଅଛେ, ଏବେ ରିଲିଜ୍ ହେବାକେ ଯାଉଛେ, ଏ ମନ ମୋ ମନ, ଓଡ଼ିଆ ଗାନା। ଆଜ୍ଞା। ବହୁତ ଜଲ୍ଦ ତରଙ୍ଗ ମ୍ୟୁଜିକ୍‌ରେ ଚାଲବା। ଆଉ ମୋର୍ ଗାନାକେ ଏବେ ଭିଡିଓ କରବା ଲାଗି ବି ଆମର୍ ଜୟପାଟଣାରେ ପିଲାମାନେ ମତେ ଫୋନ୍ କରିଥିଲେ, ହେଲେ ମୁଇଁ ନେଇ କହବାର୍ ତା ଏବେ। ଆଉ ଆମର୍ ଗାଁରେ ଗୁରୁବାର ବଜାର ବସି, ସେ ଗୁରୁବାର ବଜାର ବିଷୟରେ ବି ମୁଇଁ ଗୀତ୍ ଗୋଟେ ଲେଖିଛେଁ। ଆଜ୍ଞା। ଆଉ ସେ ଗୀତ୍ ବି ବହୁତ ଜଲ୍ଦ ସବୁ ପ୍ରିୟ ଲୋକମାନେ ସବୁ ଦେଖିପାରବେ। ଆଜ୍ଞା। ହଁ। ବହୁତ ଖୁସି ଲାଗଲା ଆଜ୍ଞା, ଆପଣଙ୍କ ସାଙ୍ଗେ ମିଶିକିନା। ଧନ୍ୟବାଦ। ଆପଣ କିଛି କିଛି ଆମର ଦର୍ଶକମାନକେ ଜଣାଲେ। Thank you. ତ ଆପଣକେ ବହୁତ ବହୁତ ଧନ୍ୟବାଦ। ଧନ୍ୟବାଦ। ଏମିତି ଆଗକେ ଆଗକେ ଆଜ୍ଞା, ଆଗକେ ବଢ଼ିଥନ୍। ସମସ୍ତେ ଦର୍ଶକ ବନ୍ଧୁମାନେ ଆଜ୍ଞାକେ ସପୋର୍ଟ କରନ୍। ଆସୁନ୍ ଦେଖବା, ହେ ଯେ ମୋର୍ ଭାଇ ଜଣେ ବି ଆସିଛନ୍, ଆସ ଭାଇ। ଆଜ୍ଞା, ନମସ୍କାର। ନମସ୍କାର। ଆଜ୍ଞା, ଆପଣ କେନ୍ ଗାଁ? ମୁଇଁ କଦଳବାଲି। ଆଜ୍ଞା। ଆଜ୍ଞା, ଆସିଛନ୍ ଆମର୍ ନାଟକକେ ଦେଖବାର୍ ଲାଗି, ତାଲପଦର ନାଟକକେ ଦେଖବାର୍ ଲାଗି ଆସିଛନ୍ ଏତ୍କି ଦୂରରୁ। ତ କେତେ ଖୁସି ଲାଗୁଛେ ଆପଣ ଆଜ୍ଞାକେ? ବହୁତ ଖୁସି ଲାଗୁଛେ, ବହୁତ ବଢ଼ିଆ ହଉଛେ। ଆଜ୍ଞା। ଆପଣ ଯେନ୍ ଗୀତ ମାନେ ଆଜ୍ଞା କହିଲେ, ତ ସେନର ଗୀତ ଗୁଟେ ଆମର ଦର୍ଶକ ମାନକେ ଜଣେଇଦେଲେ ବହୁତ ଖୁସି ଲାଗତା ଆଜ୍ଞା। ଏବେ ଯେନ୍ ଗୀତ ରିଲିଜ୍ ହେବାର୍ ଲାଗି ଯାଉଛେ, ଆଜ୍ଞା। ସେ ଗାନା ହେଲା, ଟିକେ କହେବି, ବେଶୀ ନାଇଁ କହେ, ଟିକେ କହେବି। ଆଜ୍ଞା। ଏ ମନ ମୋ ମନ କାନ୍ଦେ ନା ବେଶୀ, ଭଲ ପାଇ ଭୁଲି ଗଲା କାନ୍ଦେ ନା ବେଶୀ। ଏ ମନ ମୋ ମନ କାନ୍ଦେ ନା ବେଶୀ, ଭଲ ପାଇ ଭୁଲି ଗଲା କାନ୍ଦେ ନା ବେଶୀ। ମୋ ଭାଗ୍ୟରେ ଥିଲା ଏତିକି ଖୁସି, ତତେ ମିଳିଗଲା ଜୀବନ ସାଥୀ, ଜୀବନ ସାଥୀ। କାନ୍ଦେ ନା ରେ କାନ୍ଦେ ନା, ଇ ମନ କାନ୍ଦେ ନା, ଭଲ ପାଇ ଭୁଲି ଗଲୁ ଆଉ କାନ୍ଦେ ନା। ଇ ଗାନା ରିଲିଜ୍ ହେବା ଲାଗି ଯାଉଛେ ଏବେ, ଓଡ଼ିଆ ଗାନା। ଆଜ୍ଞା। Thank you. ବହୁତ ସୁନ୍ଦର ଲାଗୁଛେ। ଆଉ ଗୁଟେ ଗାନା, ଚାଲ୍ ଚାଲ୍ ଯିମା ରେ ଗୁରୁବାର ବଜାରକେ, ଚାଲ୍ ଚାଲ୍ ଯିମା ରେ ଗୁରୁବାର ବଜାରକେ, ଭଇଁରିପାଲି ଗୁରୁବାର ବଜାର, ଭଇଁରିପାଲି ଗୁରୁବାର ବଜାର, ଶାଗ୍ ଡାଲ୍ ଶସ୍ତା କେତେ। ଚାଲ୍ ଚାଲ୍ ଯିମା ରେ ଗୁରୁବାର ବଜାରକେ, ଚାଲ୍ ଚାଲ୍ ଯିମା ରେ ଗୁରୁବାର ବଜାରକେ। ଭଇଁରିପାଲି ଗଲା ବେଲେ, ଭଇଁରିପାଲି ଗଲା ବେଲେ, ଘେନି ଦେବ କାଏଁଟା ଗୋଟେ। ଚାଲ୍ ଚାଲ୍ ଯିମା ରେ ଗୁରୁବାର ବଜାରକେ, ଚାଲ୍ ଚାଲ୍ ଯିମା ରେ ଗୁରୁବାର ବଜାରକେ। ଇ ଗାନା ମାନେ ଅଛେ, ଆଉ ବହୁତ ଗୁଡ଼ାଏ ଗାନା ଅଛେ, ରିଲିଜ୍ ନାଇଁ ହେବାର୍ ତା। ଆଉ ଧନ୍ୟବାଦ। ଧନ୍ୟବାଦ ଆପଣକେ, ବହୁତ ଧନ୍ୟବାଦ ଆଜ୍ଞା। Thank you, thank you. ଆଜ୍ଞାକେ ଏନ୍ତି ସପୋର୍ଟ କରନ୍, ଆମର ଚ୍ୟାନେଲକେ ସବସ୍କ୍ରାଇବ କରନ୍, ଆଉ ଏନ୍ତି ସୁନ୍ଦର ସୁନ୍ଦର ଭିଡିଓ ଦେଖବାର୍ ଲାଗି, ଆର୍ ଏନ୍ତି କଲାକାର ମାନକେ ନେଇକରି ଆସ୍ମୁ। ଜୟ କଳା, ଜୟ କଲାକାର। Oh my God!